ତ ଆଜ୍ଞାମାନେ ଜୁହାର। ତ ଆଜ୍ଞାମାନେ, ମତେ ବହୁତ ଲୋକ୍ କମେଣ୍ଟ କରିକରି ପଚରାଲେ ଯେ, ଦାଦା, ତମେ ଯେନ୍ ୟୁଟ୍ୟୁବରେ ଫଟୋମାନେ ଛାଡ଼ସ, ସେ ଫଟୋଟା କେନ୍ଦାରେ ଛାଡ଼ସ ବା ସେ ଫଟୋଟା ଆମେ ବି କେନ୍ଦାରେ ଛାଡ଼ି ପାରମୁ ନିଜର ୟୁଟ୍ୟୁବ୍ ଚ୍ୟାନେଲରେ ବୋଲିକରି ମତେ ବହୁତ ଲୋକ୍ ପଚରାଲେ, ଯେନ୍ଥିର ନାଁ ହଉଛି କମ୍ୟୁନିଟି ଟ୍ୟାବ୍ ବୋଲିକରି କହେସନ୍, ଠିକ୍ ଅଛେ। ସେଟା ଆପଣମାନେ ସେଠାନେ ପୁଲ୍ ବି ଡାଲି ପାରବେ ବା ଭୋଟ୍ ବି ଡାଲି ପାରବେ କିମ୍ବା ଆପଣମାନଙ୍କର ଗୁଟେ ଫଟୋକେ ବି ଡାଲି ପାରବେ, ଯେନ୍ଥିରେ କି ଆପଣମାନେ ନିଜର ବ୍ଲଗିଂ କରୁଛନ୍ କିମ୍ବା ନିଜର ସୁଟିଂ କରୁଛନ୍, ସେ ଜିନିଷ ବାବଦରେ ମାନେ ଆପଣଙ୍କର ଅଡିଏନ୍ସ ମାନଙ୍କୁ ବତେଇ ପାରବେ ଯେ ନାଇଁ, ମୁଇଁ ଇହାଦେ ଇଟା କରୁଛେ, ସେଟା କରୁଛେ, ବା ଫଟୋ ଦ୍ୱାରା ସେ ଜିନିଷକେ ଆପଣମାନେ ବତେଇ ପାରବେ, ଯେନ୍ଟା କି ଆମେ କମ୍ୟୁନିଟି ଟ୍ୟାବ୍ ବୋଲିକରି କହେସୁଁ। ସେଟାକେ ଆପଣମାନେ କେନ୍ତାରେ ୟୁଜ୍ କରି ପାରବେ, ସେ ଜିନିଷଟା ଆଜିକା ମୁଇଁ ଆପଣମାନଙ୍କୁ କହେମି। ଆଉ ଇଥିର୍ ଲାଗି ଆପଣମାନଙ୍କୁ ଯୋଗ୍ୟତା କାଣା ଯେ ବି ସେ ଜିନିଷଟା କହେମି। ତ ଦେଖୁନ୍, ଇଥିର୍ ଲାଗି ଯୋଗ୍ୟତା ପହଲାନୁ ଆପଣମାନେ ଜାଣିନୁନ୍, ତାପରେ ଯେନ୍ଟା କି ୟୁଜ୍ କରବାଟା ମୁଇଁ ଶିଖେଇଦେମି, ଠିକ୍ ଅଛେ। ତ ଦେଖୁନ୍, ଇଥିର୍ ଲାଗି ଯୋଗ୍ୟତା ଇଟା ଏ କି ଯଦି ଆପଣମାନଙ୍କର ୟୁଟ୍ୟୁବ୍ ଚ୍ୟାନେଲରେ 1000 ସବସ୍କ୍ରାଇବର ହେଇଯାଉଛନ୍ ବୋଇଲେ ଆପଣମାନଙ୍କୁ ଯେନ୍ଟା କି କମ୍ୟୁନିଟି ଟ୍ୟାବ୍ ମିଲିଯିବା। ଆଉ ଯଦି ଧରି ଦଉନ୍ ଆପଣମାନଙ୍କର 1000 ସବସ୍କ୍ରାଇବର ହେଲା ପରେ ସେ ଦିନଟା ସେ ଦିନେ ହିଁ ଆପଣମାନେ ଯଦି ମିଲିଯିବା କମ୍ୟୁନିଟି ଟ୍ୟାବ୍ ବୋଲୁଛନ୍ ବୋଇଲେ ହେଟା ଭୁଲ ଏ। ଆପଣମାନଙ୍କୁ ଜଷ୍ଟ 7ରୁ 8 ଦିନ ୱେଟ୍ କରବାର ଅଛି। 7ରୁ 8 ଦିନ ଭିତରେ ଆପଣମାନଙ୍କର ଯେନ୍ଟା କି କମ୍ୟୁନିଟି ଟ୍ୟାବ୍ଟା ପଲେଇ ଆଇବା। ତାପରେ କମ୍ୟୁନିଟି ଟ୍ୟାବ୍ଟା ପଲେଇ ଆସଲା ପରେ ଯାଇ ଆପଣମାନେ ସେଥିରେ ଫଟୋ ଅପଲୋଡ୍ କରିପାରବେ ବା କମ୍ୟୁନିଟି ଟ୍ୟାବ୍ରେ ଯେନ୍ଟା କି ଫଟୋଟା ଅପଲୋଡ୍ କରିପାରବେ ଆଉ ନିଜର ଅଡିଏନ୍ସ ମାନଙ୍କୁ ସେଟା ଶୋ ବି କରିପାରବେ। ତ ଆପଣମାନେ, ଆଜିକା ମୁଇଁ ଆପଣମାନଙ୍କୁ କହେମି କି ଆପଣମାନେ କେନ୍ତା କରି ଯେନ୍ଟା କି ଗୁଟେ କମ୍ୟୁନିଟି ଟ୍ୟାବ୍ ଅପଲୋଡ୍ କରବେ ବା ପକାବେ, ସେ ଜିନିଷଟା ଆମେ ଦେଖିଦେମା ଯାଉଁ। ତ ଦେଖୁନ୍ ଭିଡ଼ିଓ। ତ ଥରେ ଯଦି ଆପଣମାନଙ୍କର ୟୁଟ୍ୟୁବ୍ ଚ୍ୟାନେଲରେ 1000 ସବସ୍କ୍ରାଇବର ହେଇଯାଉଛି, ତାପରେ ଆପଣମାନଙ୍କୁ 7ରୁ 8 ଦିନ ଭିତରେ ଆପଣମାନଙ୍କୁ କମ୍ୟୁନିଟି ଟ୍ୟାବ୍ର ଅପସନ୍ ମିଲିଯିବା। ତ ଆପଣମାନଙ୍କୁ ଅପସନ୍ ମିଲଲାନ କି ନି ମିଲଲାନ, ସେଟା କେନ୍ତାରେ ଜାନବେ ବା ପହଲା ଟାଇମ୍ ଲାଗି ଆପଣମାନେ କେନ୍ତା କରି ଯେନ୍ଟା କି କମ୍ୟୁନିଟି ଟ୍ୟାବ୍କେ ୟୁଜ୍ କରବେ, ସେ ବାବଦରେ କହେମି। ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ପହଲାନୁ କାଣା କରବେ, ଆପଣମାନଙ୍କର ଯେନ୍ ବି ୟୁଟ୍ୟୁବ୍ ଚ୍ୟାନେଲରେ ଲିଙ୍କ୍ ଥିବା ଆକାଉଣ୍ଟଟା, ସେ ଆକାଉଣ୍ଟରେ ଆପଣ ଇଠାନେ ଲଗ୍ଇନ୍ ହେଇଦେବେ। ଯଦି ଇ ଆକାଉଣ୍ଟ ନାଇଁ ସେ ବୋଇଲେ ଆପଣମାନେ କାଣା କରବେ, ସେଟାକେ ସୁଇଚ୍ କରିପାରବେ ଇଠାନେ କ୍ଲିକ୍ କରି କରି। ତ ଦେଖୁନ୍, ଇଠାନେ ଆପଣମାନେ ମ୍ୟାନେଜ୍ କରିପାରବେ, ହେଲା, ସେଟାକେ ଅଲଗେଇ ପାରବେ। ତାପରେ ଦେଖୁନ୍, ଆପଣମାନଙ୍କୁ ଇଟାକେ ଯଦି ଅପଡେଟ୍ ନି କରବାର ଥିଲା ବୋଇଲେ ଆପଣମାନେ ୟୁଟ୍ୟୁବ୍ ଆପ୍କେ ଅପଡେଟ୍ କରିଦଉନ୍। ଅପଡେଟ୍ କରିଦେଲା ପରେ ଦେଖୁନ୍, ଆପଣମାନଙ୍କୁ ଇଠାନେ ଗୁଟେ ପ୍ଲସ୍ ନିଶାନ ଦେଖେଇଦେବା, ଯେନ୍ଠାନେ କି ଆପଣ ନିଜର ଭିଡ଼ିଓ ଅପଲୋଡ୍ କରସନ୍। ତ ଦେଖୁନ୍, ଇଠାନେ ଦେଖେଇଦେଲା ପରେ ଦେଖୁନ୍, ଆପଣମାନଙ୍କୁ ବୋଲୁଛେ ଯେ ଅପଲୋଡ୍ ଭିଡ଼ିଓ, କ୍ରିଏଟ୍ ସର୍ଟ, ତାପରେ ଗୋ ଲାଇଭ୍, ତାପରେ ଏଡ୍ your story ବୋଲୁଛେ। ତାପରେ ନେକ୍ସଟ ଦେଖୁନ୍, ଆପଣମାନଙ୍କୁ ତଲେ ମିଲିଯାଉଛେ ଯେ କ୍ରିଏଟ୍ ଏ ପୋଷ୍ଟ ବୋଲିକରି ମିଲିଯାଉଛେ, ହେଲା। ତ ଇ କ୍ରିଏଟ୍ ଏ ପୋଷ୍ଟଟା ଇହାଦେ 1000 ସବସ୍କ୍ରାଇବରରେ ଦେଇ ଦଉଛେ, ଲେକିନ୍ ଆଗରୁ ଯେନ୍ଟା କି 10,000, 12,000, 20,000 ହେଲେ କିରି ଦଉଥିଲା, ହେଲା। ତ ଇଟା ଗୁଟେ ବହୁତ ବଢ଼ିଆ ଜିନିଷ୍ ଏ, ଇଥିର୍ ଲାଗି ଆପଣମାନେ କାଣା କରବେ, କ୍ରିଏଟ୍ ଏ ପୋଷ୍ଟ ଠାନେ କ୍ଲିକ୍ କରିଦେବେ। ତ ଦେଖୁନ୍, ଇଠାନେ ବହୁତ ଜିନିଷ୍ ଆପଣମାନେ ମାନେ ପୋଷ୍ଟ କରିପାରବେ। ସେଥିର୍ ଭିତରୁ ଦେଖୁନ୍, ପହଲା ଜିନିଷ୍ ହଉଛେ ଯେ ଆପଣମାନଙ୍କୁ ଇଠାନେ ନିଜର କିଛି ମାନେ ଇନଫରମେସନ୍ ଦେବାର ଅଛେ, ଧରି ଦଉନ୍ କେବଳ ଟେକ୍ସଟରେ, ମାନେ କିଛି ଲେଖିକରି ଯଦି ଇନଫରମେସନ୍ ଦେବାର ଅଛେ, ତ ଆପଣମାନେ ଏଠାନେ ଡାଇରେକ୍ଟ ଲେଖିଦେବେ ଯେ ଆପଣମାନଙ୍କୁ ଆମର ଭିଡ଼ିଓ କେମିତି ଲାଗୁଛି, ଏନ୍ତା ସେନ୍ତା ଆପଣମାନେ ଦେଇପାରବେ, ହେଲା। ତାପରେ ଦେଖୁନ୍, ନେକ୍ସଟ ଅଛେ ଯେନ୍ଟା କି ଆପଣମାନଙ୍କର ପୁଲ୍। ପୁଲ୍ ଆପଣ ଡାଲି ପାରବେ, ମାନେ ଭୋଟ୍ ଡାଲି ପାରବେ। ଭୋଟ୍ କେନ୍ତା ଡାଲି ପାରବେ? ଦେଖୁନ୍, ଭୋଟ୍ ଡାଲବାର ଲାଗି ହେଲେ ଆପଣ ଇ ଜାଗାରେ କ୍ଲିକ୍ କରବେ। ତାପରେ ଦେଖୁନ୍, ଏଠାନେ ବୋଲୁଛେ ଯେ ମୁଇଁ କହେମି କି ଏଠାନେ ଦେଖି ମୁଇଁ କାଣା ଲେଖୁଛେଁ, ଦେଖିଦଉନ୍। ତ ଇଠାନେ ମୁଇଁ ପଚରେଇଦେଲି, ଦେଖୁନ୍, ଇଠାନେ ଲେଖିଦେଲି ଯେ ଆପଣମାନେ ଆମର ଟେଲିଗ୍ରାମ ଚ୍ୟାନେଲ ଜଏନ୍ କରିଛନ୍ କେଁ? ତାପରେ ଦେଖୁନ୍, ଇଠାନେ ଅପସନ୍ ଜାଗାରେ କାଣା କରବେ, ଇଠାନେ ଆପଣମାନେ ହଁ ଦେବେ, ଇଠାନେ ନାଇଁ ଦେବେ। ତାପରେ ଇଠାନେ ଦେଇପାରବେ ଯେ ନାଇଁ, ତୋର ୟୁଟ୍ୟୁବ୍ ଚ୍ୟାନେଲ୍, ତୋର ଟେଲିଗ୍ରାମ ଚ୍ୟାନେଲ୍କେ ଆମେ କେଁ ହେଲେ ଜଏନ୍ କରମୁ, କେଁ ଲାଭ ହେ? ତ ଆପଣ ଯେକୌଣସି ମାନେ ଅପସନ୍ ଦେବାର ଚାହେଁବେ ଦେଇପାରବେ। ତ ପାଞ୍ଚଟା ଜାଗା ଆପଣମାନେ ଇଠାନେ ଯେନ୍ଟା କି ଅପସନ୍ ଦେଇପାରବେ, ହେଲା। ତ ଅପସନ୍ ଦେଇ ସାରଲା ପରେ କାଣା କରବେ, ଆପଣମାନେ ଇଠାନେ ପୋଷ୍ଟ ଠାନେ କ୍ଲିକ୍ କରିଦେବେ। ତ ଇଟା ହଉଛେ ଯେନ୍ଟା କି ଆପଣମାନେ କାଣା, ଯେନ୍ଟା କି ଆପଣମାନଙ୍କର ପୁଲ୍। ତ ଇଟାକେ ଆପଣମାନେ ପୁଲ୍ ବୋଲସନ୍, ତ ସେ ପୁଲ୍ ଦେଇପାରବେ। ତାପରେ ନେକ୍ସଟ ଦେଖିଦେମା ଯେ ଫଟୋ କେନ୍ତାରେ ଆପଣମାନେ ଇଠାନେ ଦେଇପାରବେ। ତ କ୍ରିଏଟ୍ ପୋଷ୍ଟ ଠାନେ କ୍ଲିକ୍ କରବେ। ଫଟୋ ଦେବାର ଲାଗି କାଣା କରବେ, ଦେଖୁନ୍, ଆପଣମାନେ ଇଠାନେ ଦେଖୁନ୍, ଫଟୋ ଚିହ୍ନା ଦେଇଛେ, ତ ଇ ଜାଗାରେ ଆପଣ କ୍ଲିକ୍ କରିଦେବେ। ତ ଯେନ୍ ବି ଆପଣମାନଙ୍କର ଫଟୋ ଦେବାର ଅଛେ, ସେ ଫଟୋକେ ସିଲେକ୍ଟ କରିଦେବେ। ତ ଦେଖୁନ୍, ଇଠାନେ ମୁଇଁ ଆକ୍ସିଡେଣ୍ଟ ଫଟୋଟେ ଦେଇ ଦଉଛେଁ। ତ ଦେଖୁନ୍, ଆକ୍ସିଡେଣ୍ଟ ହେଇଗଲା ବୋଲିଦେଲା, ଧରି ଦିଅନ୍ତୁ, କିଏ ଗୋଟେ ନ୍ୟୁଜ୍ ଚ୍ୟାନେଲ୍ରେ କହେଲା ଆକ୍ସିଡେଣ୍ଟ ହେଇଗଲା ବୋଲିଦେଲା। ତ ଇ ହିସାବେ ଆପଣ ଦେଇପାରବେ। ଇତାର ରିଲେଟେଡ୍ ଆପଣମାନେ ପାଞ୍ଚଟା ଫଟୋ ଇହାଦେ ଅପଲୋଡ୍ କରିପାରବେ ଇହାଦେ ଲାଗି। ତ ଦେଖୁନ୍, ଫେର୍ ଗୁଟେ ଫଟୋ ମୁଇଁ ଅପଲୋଡ୍ କରୁଛେଁ, ସେ ସେମ୍ ଫଟୋକେ ଅଲଗା ଅଲଗା ଜିନିଷ୍, ଅଲଗା ଅଲଗା ମାନେ ଟପିକ୍କେ ଆପଣମାନେ କାଣା କରିପାରବେ, ଯେନ୍ଟା କି ଇଠାନେ ଅପଲୋଡ୍ କରିପାରବେ। ତ ମୁଇଁ ଦେଖୁନ୍ ନେକ୍ସଟ କରିଦେଲି। ତ ଆପଣମାନେ ଇଠାନେ ଏନ୍ତା ଏନ୍ତା କରି ପାଞ୍ଚଟା ଯାକ ଫଟୋ ଅପଲୋଡ୍ କରିପାରବେ। ଇ ସବୁ ଜିନିଷ୍ କରିଦେଲା ପରେ ଦେଖୁନ୍, ଆପଣମାନେ କାଣା କରବେ, ଇଠାନେ ପୋଷ୍ଟ ଠାନେ କ୍ଲିକ୍ କରିଦେବେ ବୋଲେ ପୋଷ୍ଟ ହେଇଯିବା। ଲେକିନ୍ ଦେଖୁନ୍, ଇଠାନେ ପବ୍ଲିକ୍ ଗୁଟେ ଦେଇଛେ, ତାପରେ ଚ୍ୟାନେଲ୍ ମେମ୍ବର, ଖାଲି ଚ୍ୟାନେଲ୍ ମେମ୍ବର ଇଠାନେ ୟୁଜ୍ କରିପାରବେ କେଁ, ଖାଲି ପାର୍ଟ ଟାଇମ୍ ଜବ୍ ବାଲେ ୟୁଜ୍ କରିପାରବେ କେଁ, ତାପରେ ଇ ସବୁ ଜିନିଷ୍ ଦେଇଛେ। ତାର ସାଙ୍ଗେ ଆପଣମାନେ କାଣା କରିପାରବେ, ଇଠାନେ ଆପଣମାନଙ୍କର ଟାଇମ୍ ବି। ତ ଆପଣମାନେ ଦେଖୁନ୍, ଇଠାନେ ଟାଇମ୍କେ ବି ନିଜର ଟାଇମର ସେଟ୍ କରିପାରବେ, ଯେନେ କେତେ ତାରିଖ ଇଟା ପୋଷ୍ଟ ହେବା, କେତେ ବଜି ପୋଷ୍ଟ ହେବା, ତ ସବୁ କିଛି ଇଠାନେ ଆପଣମାନଙ୍କର ନିଜର ଯେନ୍ଟା କି ଟାଇମର ସେଟ୍ କରିପାରବେ, ହେଲା। ତ ଇ ହିସାବେ ଆପଣମାନେ ଯେନ୍ଟା କି ନିଜର କମ୍ୟୁନିଟି ଟ୍ୟାବ୍କେ ୟୁଜ୍ କରିପାରବେ, ଆଉ ଇଥିର୍ ଦ୍ୱାରା ଆପଣମାନେ ଯେନ୍ଟା କି ନିଜର ୟୁଟ୍ୟୁବ୍ ଚ୍ୟାନେଲ୍ରେ ଫଟୋ ଛାଡ଼ି ପାରବେ, ହେଲା। ତ ଇଥିର୍ ଲାଗି ଆପଣମାନଙ୍କୁ 1000 ସବସ୍କ୍ରାଇବର ଜରୁରୀ ଏ। ତାର ସାଙ୍ଗେ 1000 ସବସ୍କ୍ରାଇବର ସାଙ୍ଗେ ସାଙ୍ଗେ ଆପଣମାନଙ୍କୁ ଯେନ୍ଟା କି 7ରୁ 8 ଦିନ ୱେଟ୍ କରବାର ଅଛେ। 7ରୁ 8 ଦିନ ଭିତରେ ଆପଣମାନଙ୍କୁ ଇ ଟ୍ୟାବ୍ଟା ଦେଖବାର୍କେ ମିଲିଯିବା। ଯାହାର ଥି ଦେଖବାର୍କେ ନି ମିଲବାର, ସେମାନେ କାଣା କରବେ, ଟିକେ ୱେଟ୍ କରିଦେବେ। ୱେଟ୍ କଲା ପରେ ଅଟୋମେଟିକ୍ ପଲେଇ ଆଇବା। ଲେକିନ୍ ଲେକିନ୍ ଆପଣମାନଙ୍କୁ କେନ୍ସି ଜାଗାରେ ଫିଡବ୍ୟାକ୍ ଦେବାର୍ ନି ପଡ଼େ, ଇମେଲ୍ କରବାର୍ ନି ପଡ଼େ, କିଛି କିଛି ଆପଣମାନଙ୍କୁ କରବାର୍ ନି ପଡ଼େ, ଇଟା ଅଟୋମେଟିକ୍ ପଲେଇ ଆଇବା, ହେଲା। ତ ଯଦି କିଛି ବି ଡାଉଟ୍ ଅଛେ, ଆପଣମାନେ ତଲେ କମେଣ୍ଟ କରୁନ୍। ଆଉ ଯେନ୍ମାନେ ବି ଆମର୍ ଟେଲିଗ୍ରାମ ଚ୍ୟାନେଲ୍ ୟୁଜ୍ ନି କରବାର୍, ତାହେଲେ ସେମାନେ ଟେଲିଗ୍ରାମ ଚ୍ୟାନେଲ୍କେ ଆମର୍ ଜଏନ୍ କରୁନ୍, ଯେନ୍ଟା କି ଆପଣମାନେ ସର୍ଚ୍ଚ କରିପାରବେ, ଅଖାଡୁ ସମ୍ବଲପୁରୀ ବୋଲି ଟେଲିଗ୍ରାମରେ ସର୍ଚ୍ଚ କରିପାରବେ। ସେଠାନେ ଆପଣମାନଙ୍କୁ ଅଧିକାରୁ ଅଧିକା ଇନଫରମେସନ୍ ମିଲିଯିବା, ତାର୍ ସାଙ୍ଗେ ପାର୍ଟ ଟାଇମ୍ ଇନକମ୍ ମାନେ ସେଠାନେ ଆପଣମାନଙ୍କୁ ମୁଇଁ କହେସିଁ। ତାର୍ ସାଙ୍ଗେ ଆପଣ କାଣା କରିପାରବେ, ଲିଙ୍କ୍ ବି ମୁଇଁ ଡାଇରେକ୍ଟ ଦେଇ ଦେଇଛେଁ ତଲେ ଡେସ୍କ୍ରିପସନ୍ରେ, ସେଟା ଦେଖିପାରବେ। ଆଉ ଯେନ୍ମାନେ ବି ନୂଆ ୟୁଟ୍ୟୁବ୍ କ୍ରିଏଟର୍ ହନ୍, ସେମାନଙ୍କର ଲାଗି ପ୍ଲେଲିଷ୍ଟ ଅଛେ, ଦେଖୁନ୍ ୟୁଟ୍ୟୁବ୍ ପ୍ଲେଲିଷ୍ଟ ଯେନ୍ଟା କି ସମ୍ବଲପୁରୀ ଭାଷାରେ ଅଛେ, ସେଟା ଆପଣ ଦେଖିପାରବେ। ଓକେ, ରଖୁଛେଁ, ଜୁହାର।